ମାନେ, ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଦେଖୁନ୍, ଇଟା ସଣ୍ଡେ ଦିନ ଏ, ମୁଇଁ କେନ୍ତା ଶାଢ଼ୀ ସୁଢ଼ା ପିନ୍ଧି ସାରିଲିନ, ରେଡ଼ି ହେଇ ସାରିଲିନ। ଟାଇମ୍ ହେଇଥିଲା ଇଟା 3:30। ଆଉ କିଏ କିଏ ଆସବେ ଆମର୍ ଘରକେ, କାଣା ହେବା ଆମର୍ ଘରେ, ସବୁ ଆପଣମାନେ ଦେଖିବେ, ଏନ୍ଜୟ ବି କରବେ। ତ ପ୍ଲିଜ୍ ଭିଡ଼ିଓରେ ସମସ୍ତେ କଣ୍ଟିନ୍ୟୁ ଥାଉନ୍। ଦେଖମା ଯାଉ ଫ୍ରେଣ୍ଡସ୍ ମାନେ, କେନ୍ ଗେଷ୍ଟ ମାନେ ଆସୁଛନ୍ ଯେ ମୁଇଁ ଶାଢ଼ୀ ସୁଢ଼ା ବି ପିନ୍ଧିଛେଁ। ଆଉ ଦେଖୁନ୍, ସବୁଆଡ଼େ ଚେୟାର ବି ପକେଇଦେଲିନ, ସୋଫା ସୋଫି ସବୁ ରେଡ଼ି କରିଦେଲିନ। କିଚେନ୍ରେ ଦେଖମା ଯାଉ କାଣା କାଣା ଆମର ଟିଫିନ୍ ଆଇଟମ୍ ଆସିଛେ। ଆଉ ଆଜ୍ଞା ଆସିଲେ 3:30ରେ। ଆଉ ଦେଖୁନ୍, ମୁଇଁ କାଚ୍ ଗ୍ଲାସ୍ ମାନେ ସବୁ ଧୋଇକରି ଥୋଇଦେଲିନ। ଆଉ ଏଇଟା ଗାଠିଆ ଆଉ କଦଳୀ ଅଣା ହେଇଛେ, ଆଉ କାଣା କାଣା ଅଣା ହେବା। ଆଉ ଆଜ୍ଞା ଯିବେ ଫେର୍ ଖାଇ ଖୁଆ କରି ତାର୍ ମାନେ ମାର୍କେଟ ଟିକେ ଟିକେ ଯିବେ ଆଉ ଧରିକରି ଆସବେ। ତ ମୁଇଁ ଘରୁ ବାହାରକେ, ଘରୁ ବାହାରକେ ହଉଥାନ, କାଁ କରି ବୋଇଲେ ଦେଖୁନ୍, କିଏ ଗୁଟେ ଆସବାର୍ ଥିଲେ ନା, ମାନେ ମନଟା ତନ୍ଦ୍ରଉଥିସି କେତେବେଲେ ଆସବେ, ପହଞ୍ଚିବେ ବୋଲିକି। ସବୁ କାମ୍ ଦାମ୍ ସାରି ଦେଇଥିବ ବେଲେ। ଆଉ ଶାଢ଼ୀ ସୁଢ଼ା ପିନ୍ଧିକିରି ଅଛେଁ, ମାନେ ସ୍ପେଶାଲ୍ ଗେଷ୍ଟ ମାନେ ଆସବେ ଭାବି ଦେଇଥାଉନ୍, ନାହେଲେ ତ ମୁଇଁ ଶାଢ଼ୀ ପିନ୍ଧେ ନାଇଁ, ହେନ୍ତେ ବି ନାଇଟି କିମ୍ବା ଡ୍ରେସ୍ରେ ରହିଯାଏସି। କିନ୍ତୁ ସ୍ପେଶାଲ୍ ଗେଷ୍ଟ ଯେହେତୁ ଆସବେ, ତ ଶାଢ଼ୀ ପିନ୍ଧିକିରି ପୁରା ଅଲରେଡ଼ି ମୁଇଁ ରେଡ଼ି ହେଇଛେଁ, ଲିସା ବି ରେଡ଼ି ହେଇଗଲାନ। ଆଉ ଆଜ୍ଞାକୁ ଦେଖୁନ୍, ଖାଇ ପିଇକିରି ସେ ସାଫ୍ ସଫାଇରେ ଲାଗିଗଲେନ। କିଏ ଗୁଟେ ଆସବାର୍ ଥିଲେ ନା, ସାଫ୍ ସଫାଇ କରବାର୍କେ ଆଜ୍ଞାକୁ କେହି ବି ନାଇଁ ପାରନ୍। ଖରାଟା ବି ସଣ୍ଡେ ଦିନ ବହୁତ ଜୋର୍ ହଉଥିଲା। ତ ଦେଖୁନ୍, କାମ୍ ତ ଚାଲିଛେ ଆମର୍। ଆଉ ମତେ ଦେଖୁନ୍, ଲେଫ୍ଟ ରାଇଟ୍ କଲା ବାଗିର୍ ନା, ଘରୁ ବାହାରକେ, ଘରୁ ବାହାରକେ ହଉଛେନ ମୁଇଁ, ମାନେ କେତେବେଲେ ଆସବେ, ଇଟା ମୋର୍ କାମ୍ ଚାଲିଥିସି। ଲିସା ବି ରଡ଼ୁଥାଏ, ମାନେ କେତେ ଆନା ଜାନା ହଉଛୁ, ସ୍ଥିର୍ ହେଇକରି ଗୁଟେ ଜାଗାରେ ବସ୍ ବୋଲିକିରି। ମନଟା କିନ୍ତୁ ନାଇଁ ମାନୁଥାଏ କି କେତେବେଲେ ଆସିକରି ପହଞ୍ଚିବେ ଗେଷ୍ଟ, ଆଉ କେତେବେଲେ ଆସବା ଆମର୍ ସରପ୍ରାଇଜ୍, କେତେବେଲେ ଏତେ ବଡ଼ଟେ ଜିନିଷ୍ ଆମର୍ ଘରକେ ଯେହେତୁ ଆସୁଛେ ନା, ସେଥିଲାଗି ମନଟା ଥାବେ ବସବାକେ ସ୍ଥିର୍ ହେଇକରି କହୁନ୍। ଆଉ ଆଜ୍ଞା ବି ମୋର୍ ସାଙ୍ଗେ ଲେଫ୍ଟ ରାଇଟ୍ କରି ଲାଗୁଛନ୍, ସେ ବି ଘରୁ ବାହାରକେ, ଘରୁ ବାହାରକେ ହଉଛନ୍ ନା। ଦେଖୁନ୍, ସେ ବି ପୁରା ରେଡ଼ି ହେଇକରି ଅଛନ୍, ଆଉ ସାର୍ଟ ପ୍ୟାଣ୍ଟ ପିନ୍ଧିକିରି, ଆଉ ମୁଇଁ ବି ପୁରା ଶାଢ଼ୀ ପିନ୍ଧିକିରି ଅଛେ। ଲିସା ବି ଆମର୍ ବଢ଼ିଆ ଡ୍ରେସ୍ରେ ପିନ୍ଧିକିରି ଅଛେ। ତ ଦେଖୁନ୍, ଆଉ ଆସିଗଲେନ ଆମର୍ ଆଜ୍ଞା ମାନେ ଧୀରେ ଧୀରେ କରି। ଜୀବନ ଆଜ୍ଞା ପହଲା ଆସିଲେନ, ଆଉ ସାମାନ ପତର ଧରିକିରି ସେ ଏଣ୍ଟ୍ରି ବି କଲେନ। କାଣା ସାମାନ ଆସୁଛେ, କାଣା ହେବା ଘରେ, ପ୍ଲିଜ୍ ସମସ୍ତେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍ ମାନେ। ଆଜିର ଭିଡ଼ିଓଟା ବହୁତ ସୁନ୍ଦର ଭିଡ଼ିଓ, ଆଉ ରବିବାର ଦିନଟା, କିନ୍ତୁ ମୁଇଁ ମଙ୍ଗଳବାର ଦିନ ଦଉଛେଁ। କାଁ କର୍ମା କହୁନ୍, କାର୍ଯ୍ୟ ବ୍ୟସ୍ତତା ସବୁବେଲେ କହି ରଖୁଛେଁ ମୁଇଁ। ତ ଲାଇନ୍ ବିଲକୁଲ ବି ସେଦିନ ରହେଲା ନାଇଁ। ଆମର ଗେଷ୍ଟ ମାନେ ଦେଖୁନ୍, ବାହାରେ ସମସ୍ତେ ଠିଆ ହେଇଛନ୍। କେତେ ସାରା ଗେଷ୍ଟ ଆସିଲେନ, ଆହୁରି ବି ଆସବେ, ସେମାନଙ୍କୁ ୱେଟ୍ କରିଛନ୍। ତ ନାସ୍ତା ପତ୍ର ଆସିଗଲାନ, ଗରମ ଗରମ ସମୋସା। ଲିସାକେ ଚାହା ବନା ଡ୍ୟୁଟି, ତାର୍ ସାଙ୍ଗେ ଟିଫିନ୍ ବଢ଼ା ଡ୍ୟୁଟିରେ ବି ଲଗେଇ ଦେଇଛେଁ ମୁଇଁ, ଆଉ ତାକେ ବତେଇ ଦଉଛେଁ, ଯାଇକି ସବୁ ଆଇଟମ୍ ବାଢ଼ବୁ ବୋଲି। ତାର୍ ସାଙ୍ଗେ ଆସିଯାଇଛେ ଆମର ଧଳା ଧଳା ରସଗୋଲା। ସବୁ ସିଠା ଆଇଟମ୍ ଦେମା ବେଲେ ହେବା କେ ଆମର ଗେଷ୍ଟ ମାନଙ୍କୁ, ତାର୍ ସାଙ୍ଗେ ଗୁଟେ ଗୁଟେ ମିଠା ଦେମା ବେଲେ ଭଲ୍ ଲାଗ୍ବା। ତ ସିଙ୍ଗଡ଼ା, କଦଳୀ, ଗାଣ୍ଠିଆ ଆଉ ମିଠା, ଇଟା ସବୁ ବଢ଼ା ବଢ଼ି କାମ୍ କରବୁ ବୋଲି ତାର୍ ଲାଗି ସବୁ ରେଡ଼ି କରିକି ରଖି ଦଉଛେ ବୋଲୁ ତ। ଆର୍ ହେଦିନ ହିଁ ଲାଇନ୍ଟା ହଇରାଣ କରୁଛେ ନ, ମାନେ ଯେନ୍ ଦିନ ଯେନ୍ ଇମ୍ପୋର୍ଟାନ୍ସ କାମଟେ ଥିସି କି ଗୁଟେ ଆସବାର୍ ଥିସି ଦେଖିବେ, ସେଦିନ ଲାଇନ୍ ବହୁତ ହଇରାଣ କରସି। ଆଉ ଗ୍ୟାସ୍ ନାଇଁ ହେଲେ ସରିଯାଏସି, ଜାଣା ହେଲେ ଗୁଟେ ଅସୁବିଧା ହେସି ବୋଲୁନ୍ ତ। ତ ଇଟା ନାସ୍ତା ପତ୍ର ବାଢ଼ବା ଲିସା, ସବୁ ଦେଖେଇ ଦଉଛେ ତାହାକେ। ତାର୍ ପରେ ଆମର୍ ଘରକେ କାଣା ଆସିଯାଇଛେ ଦେଖମା ଫ୍ରେଣ୍ଡସ୍ ମାନେ। ଆମର୍ ଘରକେ ଆସିଯାଇଛେ କାଙ୍ଗେନ୍ ମେଡିକାଲ ଡିଭାଇସ୍। କାଙ୍ଗେନ୍ ୱାଟରର ନାମ ବହୁତ ଲୋକ ଶୁଣିଥିବ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ନା ଶୁଣି ଗୁଗୁଲରେ ଯାଇକିରି ସର୍ଚ୍ଚ କରୁନ୍। ଯେହେତୁ ଇଟା ଗୁଟେ ମେସିନ୍ ଏ, ଯେନ୍ତା ଆମେ ଗାଡ଼ି ମଟର ଆନଲେ ପୂଜା କରସୁଁ ନା, ହେନ୍ତା ଆମେ ଇଟା ପୂଜା ପାଠଟେ ରଖିଛୁଁ। ଆଉ ଇନଷ୍ଟଲେସନ୍ କଲା ଦିନ, ମାନେ ଓପନିଂ କଲା ଦିନ ସାର୍ ମାନଙ୍କୁ ସମସ୍ତଙ୍କୁ ଇନଭାଇଟ୍ କରାହେଇଛେ। ବହୁତ ବହୁତ ଧନ୍ୟବାଦ ସେ ସାର୍ ମାନଙ୍କୁ, ସମସ୍ତେ ମୋର ରିକ୍ୱେଷ୍ଟ ରଖିକିରି ଆସିଛନ୍ ବି। ଲାଇନ୍ଟା ଲେକିନ୍ ଡିଷ୍ଟର୍ବ କରୁଥାଏ, ଫିର୍ ବି ବହୁତଟେ ୱେଟ୍ କଲୁ। ତାର୍ ପରେ ଯାଇକିରି ଇଟା ପୂଜା ପାଠ ଷ୍ଟାର୍ଟ କଲୁ। ସାର୍ ମାନେ ବେଲେ କିନି ଡେରି ବି ହେଇଯିବା, ଆଉ ଏକର୍ ନାଇଟ୍ ଡ୍ୟୁଟି ଏ ଯେହେତୁ। ତ ଦେଖୁନ୍, ଆମର୍ ପୂଜା ପାଠ ଚାଲିଛେ। ଆମର୍ ଘରକେ ଆସିଯାଇଛେ ଏତେ ବଡ଼୍ ଜିନିଷ୍, ଆଉ କେତେ ଟଙ୍କା ଏ କାଣା ଏ ବହୁତ ଲୋକ୍ ପଚରଉଛନ୍ ଯେନ୍ ଷ୍ଟାଟସ୍ରେ ଛାଡ଼ିଛେ। ଆପଣମାନେ କାଙ୍ଗେନ୍ ୱାଟର୍ ମାରିଦଉନ୍ ଗୁଗୁଲରେ କିମ୍ବା ୟୁଟ୍ୟୁବରେ, ସବୁ ଜାଣିପାରବେ କାଙ୍ଗେନ୍ ମେସିନ୍ କାଣା ଏ, କେତେ ପ୍ରକାରର ପାଣି ଦେସି। ଡିଜିଜ୍ ଫ୍ରି ଲାଇଫ୍ଟେ ଜିଇଁବାର୍ ଲାଗି ଆମେ ମାଇଣ୍ଡରେ ସେଟ୍ କଲୁ କି ନାଇଁ, ଆମେ ଏ ମେସିନ୍ ଆଣମା ଯାଉ, ଆଉ ଆମକୁ ସେ ହେଲ୍ଦି ଆଉ ୱେଲ୍ଦି ରଖିପାରବା। ତ ମୋର୍ ପରିବାର କେନ୍ତା କରି ହେଲ୍ଦି ୱେଲ୍ଦି ରହେବେ, ସେଇଟା ଆମେ ବିଚାର କରିକିରି ଆଜ୍ଞାକର୍ ସାଙ୍ଗେ ଇ ମେସିନ୍ଟା ଆମେ ଇନଷ୍ଟଲେସନ୍ କରିଛୁ। ଆଉ ଏଥିରେ ପଇସା ଉପରକେ ବିଲକୁଲ ବି ନାଇଁ ଯାଏ ଆମେ ଫ୍ରେଣ୍ଡସ୍ ମାନେ, ଏଥିରେ ଯେନ୍ ବେନିଫିଟ୍ଟା ଅଛେ ସେଇ ଉପରକେ ଆମେ ଯାଇଛୁ। ଆଉ ଆପଣମାନେ ସର୍ଚ୍ଚ କରବେ ଗୁଗୁଲରେ, କାଣା କାଣା ବେନିଫିଟ୍ ବି ହଉଛେ ଆଉ କାଣା କାଣା ଏଥିରୁ ରୋଗମାନେ ବି ଭଲ୍ ହଉଛେ। ଦେଖୁନ୍, ଆମର୍ ପୂଜା ପାଠ ଜୋରସୋରରେ ଲାଗିଛେ। ବହୁତ ଖୁସି ଆମେ ଯେ ଏତେ ବଡ଼ ଜିନିଷଟେ ଯେନ୍ଟା କେବେ ନାଇଁ ଭାବି ବୋଲୁନ୍ ତ, ଆମେ ଭାବି ବି ନାଇଁ ଯେ ଏନ୍ତା ଜିନିଷଟେ ଆମେ ଲାଇଫ୍ରେ କରିପାରମୁ ବୋଲିକରି। ସବୁ ଚମତ୍କାର ହେଇଯାଉଛେ ମୋର୍ ଲାଇଫ୍ରେ ଫ୍ରେଣ୍ଡସ୍ ମାନେ। ମୁଇଁ ଭାବି ବି ନାଇଁ ପାରବାର୍ ଯେ ଭଗବାନଙ୍କର କୃପା ଏନ୍ତା ସବୁଦିନ ଥାଉ, ଆପଣମାନଙ୍କର ଭଲ୍ ପାଇବାର ବି ଥାଉ। ଆଉ କାହାରିକର୍ ବୁରାଇ ନା କରୁ କେତେବେଲେ, କାହାରିକର୍ ଦୁଶ୍ଚିନ୍ତା ନା କର୍ମା, ତ ଲାଇଫ୍ରେ ଆଗକେ ଆଗକେ ବଢ଼ି ଚାଲମା। ହେଇ ଗୁଟେ କଥା ମୁଇଁ ସମସ୍ତଙ୍କୁ ସବୁ ଭିଡ଼ିଓରେ ଶିଖାସି, ଆଉ ଆପଣମାନେ ଶିଖୁନ୍। ଆରୁ କାହାରିକର୍ ବୁରାଇ, କାହାରିକର୍ ଦୁଶ୍ଚିନ୍ତା, ଇ ସବୁ ଚିନ୍ତା ନାଇଁ କରିକରି ନିଜର୍ ଲାଇଫ୍ କେନ୍ତା କରି ବେଟର୍ ହେବା, ନିଜେ କେନ୍ତା କରି ବଞ୍ଚମା, ନିଜେ କେନ୍ତା କରି ଆଗକେ ବଢ଼ମା, ସେଇଟା ହିଁ ଚିନ୍ତା କରୁନ୍। ଆଉ ଦେଖୁନ୍, ଆଉ ଆପଣମାନେ ବି ଆଶୀର୍ବାଦ କରିଥାଉନ୍। ଭଗବାନ ତ ଆଶୀର୍ବାଦ ଦେଇଦେଲେନ ଆମର୍ ଘର୍ ଉପରକେ, କେନ୍ତା କରି ଡିଜିଜ୍ ଫ୍ରି ଲାଇଫ୍ ଜିଇମୁ ଆମେ, ସେଇଟା ଯୋଜନା କରିକରି ଏଇଟା ଆଚିଭମେଣ୍ଟ କରିଛୁଁ। ତ ତାରପରେ ଦେଖୁନ୍, ଆଉ ପୂଜା ପାଠ ସବୁ ସରିଗଲା, ଆଜ୍ଞାମାନେ ବି ସେ ଜାଗାରେ ଥିଲେ, ସେଇଟା ସବୁ ସୁଟିଂ ନାଇଁ କରିନ। ଆଉ ଇହାଛିନିକା ଚା ନାସ୍ତାର କିଛି ବ୍ୟବସ୍ଥା ହେଇଛେ, ତାରପରେ କିଛି ମିଟିଂର ବି ରଖା ହେଇଛେ, ଯେହେତୁ ଆଉ ସାର୍ ମାନେ ଆସବାର ଥିଲା, ତ ଆମେ ୱେଟ୍ କରିକିରି ଥିଲୁ, ତାର ମାନେ ସେମାନେ ଆସବେ ବୋଲି। ସେମାନେ ସମ୍ବଲପୁର ଆଡ଼ୁ ଆସୁଥିଲେ, ତ ଡେରି ହଉଥିଲା। ଫିର୍ ବି ସାତରୁ ଆଠ ଜଣ ସାର୍ ମାନେ ଆସିକିରି ପହଞ୍ଚି ଯାଇଥିଲେ। ସେ ସାର୍ ମାନଙ୍କୁ ତ ବହୁତ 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 ଧନ୍ୟବାଦ, ଯେହେତୁ ସମ୍ବଲପୁରରୁ କେତେ ଦୂର ଦୂରରୁ ସେମାନେ ସମସ୍ତେ ଟାଇମ୍ ବାହାର କରିକିରି ଆସିଥିଲେ ବି। ଚାହା ନାସ୍ତାଟା ଆମର୍ ଷ୍ଟାର୍ଟ ନାଇଁ ହେଇଥାଇ ଫ୍ରେଣ୍ଡସ୍ ମାନେ। ମୁଇଁ କହେଲି କି ଏଥର ଷ୍ଟାର୍ଟ କରୁ ବୋଲିକିରି, କିନ୍ତୁ ସାର୍ ମାନେ ୱେଟ୍ କରିଥିଲେ। କାଁ କରି ବେଲେ ଆଉ ଦୁଇରୁ ଚାରି ଜଣ ଆମେ ଆସବାର୍ ଥିଲା, ତ ସେମାନଙ୍କୁ ଫୋନ୍ ମାନେ କରବାର୍ ଲାଗି ବାହାରକେ ସାର୍ ମାନେ ବି ଯାଉଛନ୍, ଆମର୍ ଆଜ୍ଞା ବି ଯାଉଛନ୍। ଆଉ ଫୋନ୍ ମାନେ ଲଗା ହଉଛେ, ସେମାନେ ଭେଲ ଆସିକିରି ପହଞ୍ଚିଲେ ଯାଇକିରି ତାର୍ ମାନେ ମିଟିଂଟା ବି ଷ୍ଟାର୍ଟ ହେବା। ସମସ୍ତେ ଗୁଟେ ଜାଗାରେ ଗ୍ୟାଦରିଂ ହେଇକିରି ତାର୍ ମାନେ ଚାହା ନାସ୍ତା କଲେ ବି ଭଲ୍ ଲାଗ୍ବା। ତ ଗୁଟେ ଆଜ୍ଞା ଏଇଟା ପହଞ୍ଚି ଗଲେନ, ମୋହନ ଆଜ୍ଞା, ଆହୁରି ଦୁଇ ଜଣ ଆସବାର୍ ଥିଲା, ତ ସେମାନଙ୍କୁ ୱେଟ୍ କଲା ବେଲେ ଆହୁରି ଟାଇମ୍ ହେଇଯିବା ବୋଇଲୁ ଆମେ। ଆଉ କାଁ କରି ଜାଣୁଛନ୍, ଆଜ୍ଞାକର୍ ଫେର୍ ନାଇଟ୍ ଡ୍ୟୁଟି ଥିଲା, ତ ମିଟିଂ ସାରିକିରି ଜଲ୍ଦି ସବୁ କାମ୍ ସାରବାର୍ ଅଛେ। ତ ଆମର୍ ନାସ୍ତା ଇହାଛିନିକା ଆରମ୍ଭ ହେଇଗଲାନ ଦେବାଟା। ଏଇଟା ମୁଇଁ ଆଉ ଝିଅ ଏଇଟା ବଢ଼ା ବଢ଼ି କାମରେ ଲାଗିଥିଲୁ। ଝିଅ ସବୁ ବଢ଼ା ବଢ଼ି କରିଥିଲା, ଆଉ ଫିର୍ ବି କେନ୍ତା ଦେଇଛେ ବୋଲିକି ସେଟା ମୁଇଁ ଟିକେ ଚେକ୍ କରି ଯାଇଥିଲି। ଏଇଟା ଗୁଟେ ନେଟୱାର୍କ ମାର୍କେଟିଂ ବିଜନେସ୍ ଏ ଫ୍ରେଣ୍ଡସ୍ ମାନେ, ଏଥିରେ ବି ମୁଇଁ ଜଏନ୍ କରି ସାରିଛେ। ଆଉ ବହୁତ ବଢ଼ିଆ ଲାଗୁଛେ, ଏଥିରେ ଆତ୍ମା ଶାନ୍ତି ଲାଗୁଛେ। କାଁ କରି ବେଲେ ଯାର୍ ଯାର୍ ଘରେ ଡିଜିଜ୍ ମାନେ ଖରାପ ଅଛେ, ସେମାନଙ୍କୁ ଆମେ ପାଣି ମାନେ ଦଉଛୁଁ। ଯାହାର୍ ସୁଗର ଅଛେ, ଯାହାର ହାଇ ବ୍ଲଡ଼ ପ୍ରେସର ଅଛେ, ଯାହାର ଲୋ ବ୍ଲଡ଼ ପ୍ରେସର ଅଛେ, ଯେମାନଙ୍କୁ ଇନ୍ସୁଲିନ୍ ଲାଗିଛେ, ଯାହାର ଘରେ କ୍ୟାନ୍ସର ପେସେଣ୍ଟ ଅଛନ୍, ଏନି ଡିଜିଜ୍, ଯାହାର ଯାହାର କିଡନୀ ଖରାପ ଅଛେ, ଯାହାର ଯାହାର ଲିଭର ମାନେ ଖରାପ ଅଛେ, ବହୁତ ସାରା ପ୍ରୋବ୍ଲେମ୍ ମାନେ ସମସ୍ତଙ୍କର ଘରେ ଲାଗିଛେ। ଯାହାର ଆଖିର କମଜୋରି ଅଛେ, ଯାହାର ଦାନ୍ତର କିଛି ପ୍ରୋବ୍ଲେମ୍ ଅଛେ, ଛୁଆମାନଙ୍କର ମେମୋରିର କିଛି ପ୍ରୋବ୍ଲେମ୍ ଅଛେ, ସମସ୍ତଙ୍କର ଘରକେ ଆଜ୍ଞା ଆମେ ପାଣି ନେଇ ନଉଛନ୍। ଆଉ ନେଇ ନେବାଟା ଏଥର ଷ୍ଟାର୍ଟ କର୍ମୁ। ଆମେ ବି ଏତେ ଦିନ ତକ୍, ମାନେ ଗୋଡ଼ଭଗାର ଯେନ୍ ସାର୍ ମତେ ଜଏନିଂ କରିଥିଲେ, ତାଙ୍କର ଘରୁ ଆଣୁଥିଲି, ଆଉ ଆଣୁଥିଲୁ ତାର୍ ମାନେ। ତ ଏଥର ଆମର୍ ଘରୁ ଯିବା ତିନି ଚାରି ଲୋକର୍ ଘରକେ, ଯେନ୍ଟାକି ପାଣି ମାନେ ଦେବାର ପ୍ରୋସେସ୍ ଆମେ ଷ୍ଟାର୍ଟ କରିଦେମୁ ଏଥର, ମାନେ ସୋମବାର ଦିନ ଠାନୁ। କାଁ କରି ବେଲେ ସେମାନଙ୍କର ଡିଜିଜ୍ ମାନେ ଭଲ୍ କରବାର୍ କେ ଆମେ କୋସିସ୍ ବି କର୍ମୁ, ଆଉ ଯଦି ଭଲ୍ ହେଇଯିବେ ବେଲେ ବହୁତ ବଡ଼ ପୁଣ୍ୟ କାମଟେ ବୋଲିକିରି ଭାବୁଛେଁ ମୁଇଁ। ଆଉ ପାଣି ଦେବାଟା ତ ପୁଣ୍ୟ ଜାଣିଛନ୍। ତ ଯାଉଁ ଫ୍ରେଣ୍ଡସ୍ ମାନେ, ଇହାଛିନିକା ଦେଖମା, ଆଜ୍ଞା ମାନେ ତ ଖାନା ପିନା କରୁଛନ୍, ତାରପରେ କାଣା କାଣା ଅଛେ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଯୋଡ଼ି ଥାଉନ୍ ଆଉ ଏନ୍ଜୟ କରୁନ୍। ଜୀବନ ଆଜ୍ଞା ତ ୱେଲକମ୍ କରି ସାରଲେ ଫ୍ରେଣ୍ଡସ୍ ମାନେ, ଆମେ 8ରୁ 10ଟା ଲିଡର ଥିଲୁ। ତାପରେ ଆସିଯାଇଛନ୍ ଆମର ଇଟା ଗ୍ରେଟ୍ ଲିଡର ବରପାଲିର ଡକ୍ଟର ମେହେର ଆଜ୍ଞା, ଯିଏକି ଗଭର୍ନମେଣ୍ଟ ହସ୍ପିଟାଲରେ ଜବ୍ କରସନ୍ ଆଉ ଆମର କାଙ୍ଗେନ ବିଜନେସ୍ରେ ବି ଅଛନ୍। ବହୁତ ସୁନ୍ଦର ଭାବେ ସେ ଆମକୁ ବଢ଼ିଆ ସେ ଟ୍ରେନିଂ ବି ଦେଲେ। ଆଉ ଏ ସବୁ କାମ ସରୁନ୍ ସରୁନ୍ 8:40 ହେଇଗଲା, ସେମାନେ ତାର୍ ମାନେ ଗଲେ। ତାପରେ ଯାଇକିରି ଆଜ୍ଞା ଫେର୍ ଡ୍ୟୁଟି ଗଲେ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ମୋର ସବୁ ଚୁଡ଼ି ଯାହା ଯାହା ଆଇଛେ ସାବିତ୍ରୀ ବ୍ରତର, ମୁଇଁ ସବୁ ସଜେଇକରି ଲଗେଇ ଦେଇଛେଁ। ଆଉ ସଜେଇ ଜାନିଛେଁ କି ନି ଯେ ପ୍ଲିଜ୍ କମେଣ୍ଟରେ ଟିକେ ଟିକେ ଜଣାବେ। ଆଉ ଭଲ୍ ଦିଶୁଛେ କି ନି ବି କହେବେ, କାଁ କରି ଛୋଟ୍ ଦୁକାନେ ସବୁବେଲେ ଦେଖେଇଛେଁ ବି, ତାହାକେ ସବୁବେଲେ ମେଣ୍ଟେନାନ୍ସ କରବାର୍‌କେ ପଡୁଛେ, ସଜାବାର୍‌କେ ପଡୁଛେ। ତ ଭିଡ଼ ଯେତେବେଲେ ହେବେ, ସେ ଭିଡ଼କେ ମାନେ କାବୁ କରବାର୍ ଲାଗି ନା ଏନ୍ତା ଭାବେ ମୁଇଁ ସଜେଇ ଦେଇଛେଁ। ଆଉ ଆମର୍ ଶାଢ଼ୀ ସେଲ୍ ତ ଅଲରେଡ଼ି ଲାଗିଗଲାନ ଆଜି 9ଟାରୁ। ଆଉ ଶାଢ଼ୀ ସେଲ୍ ଲାଗି ସାରଲା କି ଆଉ ନାନୀ ଭଉଣୀମାନେ ଦୁଇଟା ଆସିକିରି ଶାଢ଼ୀ ବି ଦୁଇଟା ଯାଇ ସାରଲାନ। ଆଉ ଆମର୍ କଟନ୍ କୁର୍ତ୍ତି ସମ୍ବଲପୁରୀର ଯେନ୍ ଥିଲା ଚାର୍‌ରୁ ପାଞ୍ଚ ପିସ୍, ସେଟା ବି ମୁଇଁ ସେଲ୍‌ରେ ଲଗେଇ ଦେଇଛେଁ। ସେଥିରେ ବି ଦୁଇ ପିସ୍ ଅଲରେଡ଼ି ଯାଇ ସାରଲାନ। ତ ଜଲ୍ଦି ଜଲ୍ଦି ଆପଣମାନେ ଲେଟ୍ ନା କରୁନ୍ ନାନୀ ଭଉଣୀମାନେ, ଜଲ୍ଦି ଜଲ୍ଦି ସେଲ୍ ନିକେ ପହଞ୍ଚି ଯାଉନ୍। ଆଉ ଶାଢ଼ୀ ଷ୍ଟକ୍ ବହୁତ କମ୍ ଅଛେ। ତ ଚୁଡ଼ିଟା ଲଗେଇ ଜାନିଛେଁ କି ନି କହେବେ, ଆହୁରି ବି ବହୁତ ସାରା ଚୁଡ଼ି ଅଛେ, ଯେନ୍ଟାକି ମୋର୍ ଷ୍ଟୋର୍ ରୁମ୍‌ରେ ସବୁ ଗଦା ହେଇଛେ, କାଁ କରି ବେଲେ ଜାଗା ବିଲକୁଲ ବି ଆଉ ନାଇନ। ଦେଖୁଥିବେ, ଛୋଟ୍‌ଟେ ଦୁକାନ, ଯେନ୍‌ମାନେ ପହେଲା ଦେଖୁଥିବ। ତ ଫ୍ରେଣ୍ଡସ୍ ମାନେ, ଏଇ ଜାଗାରେ ମୁଇଁ ଭିଡ଼ିଓଟା ଏଣ୍ଡ କରୁଛେ, ଫିର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ ଧରିକିରି କାଲ୍‌କେ ଆସ୍ମା। ଟାଟା, ବାଏ ବାଏ।